ହ୍ୟାଲୋ ଫ୍ରେଣ୍ଡସ୍, ମୋର୍ କାଳୁ ବ୍ଲଗ୍ ଆଉଥରେ ସ୍ୱାଗତ ଅଛେ। ତ ଆମର୍ କି କହୁଁ, ବିଲେ ଯେ ଯେନ୍ତୁ କି ତଳା ନାଗେଇ ଦେଇଥିଲେ, ତଳା ସରି ଯାଇନି, ଅନ୍ତୁ ଆମର୍ ହଲା ତ କମ୍ ତଳା ହଲା। ଆର୍ ତିନିଟା ବିଲେ କୁଳେଇଲାନି ବେଲେ ତଳା କେତେ ପଳା। ତ କିଣି ବେଲେ ମର୍ମା ଉଠେ, ଗୋଟେ ବିଲେ ଉଠେଇଥାଏ, ତ ବିଲଟେ ଉଠେଇଥିନୁ, ଯାଇଥିନୁ, ଥରେ ଯାଇଥିନୁ, ତ ବୋରାଟା ନେଇଥିଲା ମୋର୍ ମା। ତାପରେ ବୋରାଟା ଗୋଟେ ଛିଣ୍ଡିଗଲା, ଭସ୍କି ଗଲା, ମାନେ ପଚି ଯାଇଥିଲା ପୁରା ବୋରାଟା, ଛିଣ୍ଡିଗଲା। ତାପରେ ଆଥରେ ମୁଇଁ ଏଠୁ ଆସ୍ନୁ ଆଥରେ ଘରକେ। ତ ଏଠୁ ହବ ଆମର ହାଇ ପୁରା ଉପର ସାଇଡ୍ ଯାଏଁ ପୁରା ଅଙ୍ଗନବାଡ଼ି। ଏଠୁ ଚଲି ଚଲି ଆସ୍ନୁ, ଆଥରେ ଚଲି ଚଲି ଯିତାହୁଁ। ତ ଭାତ ବି ଭକେଇ ଦେଇଥିଲା ବେଲେ ଭାତ ଖାନୁ। ତାପରେ ଆଥରେ ଏନା ଯିତାହୁଁ, ଯାଇ ସାରି କରି ତାପରେ ତଳାକେ ବିଲକେ ନିତେ ହବ, ତାପରେ ବିଲେ ରଖିତେ ହବ। ତଳା ତ ବିଲେ ନିକେ ରଖତେ ହବ। ତାପରେ ଆମର ଆଉ ଯେ କହିଦେଇଥିନୁ ନି, କି କହେମୁ, ଏଇ ରାସ୍ତା ଏଇ ଯେନ୍ଟା ପାଣି ରୁହେ, ଆମର ଦଣି ଗାଁଟା କାଦ ମାଦ ଯେ ଯେନ୍ତି କହିଦେଇଥିନୁ। ତ ଏମିତି ଗୋଟେ କାମ ଚଲିଛେ ଆଜକେ, ତାକୁ ଟିକେ ଦେଖେଇ ଦଉଁ। ଆର୍ ଇନା ଚଲି ଚଲି ଗେଲେ ଗୋଡ଼ ବଡ଼ ଜୋର ବଥା କରବ। ଏଠୁ ତ ଚଲି ଚଲି ଯିମୁ, ତାପରେ ଓଠେ ଓ ପାଖେ ଯେନ୍ଟା କାମ ହତେ ଓଠେ କହିନି ଯେ ସାଇକେଲ ଗାଡ଼ି ପାରା ହଉନି କିଛି। ଆଉ ନେଇକି ଓଠେ ଓ ପାରେ କରି ସାଇକେଲଟା ରଖିଦେଇଛନ୍। ସାଇକେଲ ଛାଡ଼ିକରି ପଳେଇ ଆସିଛନ୍। ତାପରେ ଏନା ଗଲେ ପୁରା ବିଲକେ ଭିତରେ ଯିତେ ହବ। ତାପରେ ବିଲରୁ ଏଇ ବାଟୁ ବାହାରି କରି ତୁମାର୍କେ ଓଠେ ଓଟା ବି ଦେଖେଇଦେମୁ। ଆର୍ ମୁଇଁ ତଳାକେ ବି ନେଇ ଆସ୍ମୁ। ତ ଯେନ୍ଠି ରାସ୍ତା କାମ ଚଲିଛେ, ମୁଇଁ ଓଠକେ ପହଞ୍ଚି ଗନୁ। ତୁମାର୍କେ ଗୁଟେ ଦେଖେଇଦେମୁ, ତାପରେ ଓ ବାଟୁ ହେଇକରି ବିଲ ଭିତରେ ଯିମୁ। ଦୁଇପହର ଗଲାନି, ମିସ୍ତ୍ରୀକେ ଖାତେକେ ନେଇ ନାନି। କାମ ତ ଅଧା କରି ସାରିନି। ଏଇଠୁ ଏଇ ବାଟେ କେଁଟେ ଇଟ୍ କେତେ କେତେ କରମୁ। ଏଇ ବାଟେ କରି, ଏଇ ବାଟେ ପୁରାଟା ଏଇଟା ସାଇଡଟା କରିଛନ୍, ଏଇଟା କରମି ନାଇଁ କି? ଏତେ ତ ମୁଇଁ ଜାଣନି, କରମି ନାଇଁ ଗୋଟେ। ଅଧା କାମ ସରଲା, ମିସ୍ତ୍ରୀ ପଳେଇଛନ୍। ଓମକାର ଗୋଟେ କାମ କରତାନ୍, ଓମକାର ରାସ୍ତା, ମୋର୍ କାମ ଅଲଗା। ତ ଗୋଟେ କଥା ନାଗି କରି ପଳେଇ ଆସ୍ମି। ଗେଜରେଇ ବୁଲମି, ଗୋଟେ ଦାଦା ଅଛନ୍। ତାପରେ ଏନ ବିଲ୍ ପହଞ୍ଚିଗନୁ। ମୋର୍ ମା ନାଇନି ନାଇଁ କି, ମୋର୍ ମା ପଳେଇଲା। ଏତେ ଲେଟ୍ ହେଲାନି, 2 ଘଣ୍ଟା ହେଲାନି ଯାଇକରି ଘର୍। ଆଛେ ନାଇଁ କି, ଆଛେ, ଆଛେ ଦେଖାଗଲା। ଯାଇକରି 2 ଘଣ୍ଟା ହେଲାନି ଭାତ ଖାତା ମୋବାଇଲ ଦେଖି ଦେଖି। ଇନା ଭାଷଣ ଶୁଣମୁ ଗୁଟେ ଗେଲେ ଅଟକେ। ତାପରେ ଯାଇ ତଳାକେ ପୁରେଇ କରି ଏକାଥରେ ନିତେ ହବ ବିଲ୍। ଆର୍ ଏଇଠି ସାଇକେଲଟା ବି ଭିତରେ ହବନି ନା, ତ ଭିତରେ ଦେଇଥ। ଆଳି ମାଳିକା ଅଛି, ଉଞ୍ଚା ଢିପା ତଳ ମୋଡ଼, ଏଣେ ପାକେଇ ପୁକା ଦୁଁ ଯିବ ବେକାର ନାଇଁ। ଏଠୁ ଟେକି କରି ନିତେ ହବ, ବାହାରକେ ଯାଇ ପୁରା ରାସ୍ତା ଧାର, ତାପରେ ଗୋଟେ ଲୋଡ କରି ଆମର ବିଲକେ ନିତେ ହବ। ତ ତଳା ଭର୍ତ୍ତି କରି ସାରିଲି, ତାପରେ ମୋର୍ ମା ନିତା ବୋରାରଗା, ଆର୍ ମୁଇଁ ନିତା ଗାମଲାରଗା। ଏନେ କିନା ଏକାଥରେ ନିବା। ଆଉ 10 ଥର କେ ବିଲ୍ ଭିତରେ, ଏତେ ଭିତର ଭିତର ଆସବ, 10 ଥର ଆସତେ ମନ ନାଇଁ ବୋଲି ଏକାଥରେ ମୋର୍ ମାକେ କହିନୁ, ତୁଇ ବୋରାରଗା ନେଇଯା, ତାପରେ ମୁଇଁ ବୋରାରଗା ନିମୁ ସାଇକେଲ, ତୁଇ ଏଗା ନିବେ। ତାପରେ ନା ଏକାଥରେ ବିଲ୍ ଯିତେ ହବ। ଥକା ନାଗଥାଏ ବଡ଼େ ଜୋର। ବିଲ୍ କାମ କଲେ ନାଇଁ ଏନ୍ତୁ ନାଗେ ନାଇଁ କି ଯାହା ନାଗଥାଏ। ସାଇକେଲ ଲୋଡ ଲୋଡା କରି ସାରି କରି ଏକାଥରେ ପହଞ୍ଚିଗନୁ ବିଲ୍। ବିଲ୍ ପହଞ୍ଚିଗନୁ। ତ ବୋହି କରି ଆଣୁ ବେଳ ତ ମୋର୍ ଖାନ୍ ତ ପୁରା ଧଲା ସାର୍ଟଟା ଦାଗ ନି ହେଇଗଲା। ତାପରେ ଏଠି ବହୁତ କାଦୁଅ ବି ଅଛି, ଚେଟ୍ ଚେଟ୍ କରତେ ଡମେ ଡେଞ୍ଜର। ତାପରେ ଏଠି ଗୁଟେ କିନା ତଳା ବାହାରେ ଦିତେ ହବ। ତାପରେ ଏଇଠି ଯେନ୍ଟା ଆମର ତଳା ନାଗାଣି ହେଇଥିଲା, ଅଟକେ ଗୁଡ଼ି ଖୁସି ହେଇଥିବ, କେନେ କେନେ ଅଟେ ତ ହଲ୍ କଲା ବେଳେ କାଦୁଅ ହୋଇନି ନା, ତ ଅଟେ ଗୁଟେ କାଦୁଅ କରତେ ହବ। ତ କୋଦାଳଟା ଏଇଟା କେଣ୍ଡା ନୁକେଇ ଦେଇଛେ ମୋର୍ ମା। କେଁଟେ ତାର କୋଦାଳଟା ରଖିଦିଛେ, ଜାଣିବି ନାଇଁ ହତେ। କେଁ ସାଇଡ୍ ଉଞ୍ଚା ଉଞ୍ଚା ଅଛେ କହିଲା ମୋର୍ ମା। ଏଇଟା କେଣ୍ଡେ ଖୁଜତେ ହବ, ବାହାରେ ତ ତୁମାର୍କେ ଦେଖେଇ ଦୁଁ କେନ୍ତୁ ନୁକା ହେଇଛେ। ଅନ୍ତୁ ଯଦି ତୁମି କେବୁ ବିଲ୍ କାମ କରବା, ଅନ୍ତୁ ନୁକେଇ ଦେବା, ଛାଡ଼ିକେ ଯିବାନି। ପାଇଗନୁ ନାକି? ପାଇଗନୁ, ପାଇଗନୁ, ପାଇଗନୁ। ଥୋଡ଼େ ଆସନୁ ବେଲେ ତ ଏଇଟା ଭିତରେ ନୁ ଜାଣି ନାଇଁ ପାରତା, ଏଇଟା କେଉଁଠି ଉଞ୍ଚା ବି ନାଇଁ ଦେଖେତେ। ତାପରେ ଏଇଠି କୋଉଠି କେନ୍ତୁ କରି ମାଡ଼ି ଦେନୁ ବେଲେ ଏଇଠି, ଏଇଟା କୋଦାଳଟା ପାଇଗନୁ। ଜୟ ଶ୍ରୀ ରାମ। ବଢ଼ିଆ। ଏବେ ବାହାରୁ ବହୁତ ଭାରି ହେଇଗଲାନି, ଡେଞ୍ଜର ଭାରି ହେଇଛେ। ଆଗୁ କାଳରେ କେନ୍ତୁ କରିତେ ନାଇଁ କି, କେଡ଼େ ଯୋଉ ବୁଦ୍ଧି ପାଇଛନ୍, ଡେଞ୍ଜର ବୁଦ୍ଧି ଏଟା ଗୋଟେ। ଗୋଟେ ସଫା କରିତେ ଖୁସେଇତେ ହୁଏ ନା। ଇହା ତଳା ବାହାରି ନ, ଏକ ବାହାରି ଦୁଇ ନା। କୋଦାଳ ତ ପାଇଗନୁ। ନାଇଁ, ବୋରାଟାକେ ଖୁଲିକି ତଳାକେ ବାହାରିତେ ହବ। ତାପରେ ପାଣିକେ ରଖତେ ହବ। ଏ ତ କି ହବ ଯେ ଶୁଖିଯିବ ନା କି ହୁଏ। ଅଠେ ଅଧା ତୋଳା ଆର୍ ଏଠେ ଅଧା ତୋଳା ବାହାରିଲି, ଅଠେ ପକେଇଦେମନ। ତାପରେ ମୁଇଁ ଏଠେ ଗୁଟେ କାଦୋ ଖୁସେଇ ଦେବକା। ଉଠୁ କୁଟା ଯାଏଁ ପୁରା କାଦୋ ନେଟା ପେଟା ହେଇଯିମୁ। ତ ମାଟି ଖୁସେଇ ସାରନୁ, ବହୁତ ଜୋର ଥକା ଲାଗଲା, ହାତ ବି ବଥା କଲାନି ବଡ଼େ ଜୋର। ତ ମାଟି ଖୁସେଇ ସାରତା, ଖାଇ ସାରି କରି ନା ଘର୍ ଯିତାଉଁ। ଆର୍ ମୋର୍ ଅବସ୍ଥା ଅଲଗା ପ୍ରକାର ନି ହେଇଛେ ଗୁଟି, ଗୋଡ଼ ମୁଡ଼ ଯାଏଁ। ତ ମୁଇଁ ନଟାଇ ଗୁଟି ଚଲତାଉଁ ନା, ତ ତୁମାର୍କେ ଦେଖେଇ ଦଉଁ ଗୋଡ଼କାର ହାଲତ କେନ୍ତୁ ହେଇଛେ। ବି ହାଲତ ଖତରନାକ ପୁରା ହେଇଛେ। ପୁରା କାଦୋ ମାଦୋ ଏଗା ତ ଗୋଡ଼ ଗାର ଧୁଇ ଦେନୁ, ନାଇଁ ତ ଆରୋ ଅସ୍କରା ଦେଖା ଯାଇଥିଲା ଖତରା ପୁରା। ଆର୍ ମୋର୍ ପକିଟେ ପଇସା ଥିଲା, ପଇସାଟେ ବି ଭିଜି ଗଲା। ଇନା ଯାଇକି ଶୁଖେଇତେ ଓଟା କେବି। ତାପରେ ନା ଘର୍ ପହଞ୍ଚି କରି ଏକାଥରେ ଯିତେ ହେବ ଗାତେ। ତ ବିଲୁ ଆସିକରି ଏକାଥରେ ପହଞ୍ଚିଗନୁ ଘାଟ, ନଦୀ ଘାଟକେ ପହଞ୍ଚିଗନୁ। ତ କିଛି ଡେରି ହେଲା, ବସିକରି ଗୁଟେ ଦେଖନୁ ମୋବାଇଲଟା, ତାପରେ ଏନା ଗାତେ ହେବ। ଆର୍ ଇନାକେ ନଜାରାଟା ଗୁଟେ ଦେଖେଇ ଦିଅ, ମାନେ ଭିଉଟା ଗୁଟେ ଦେଖେଇ ଦିଅ, କେନ୍ତୁ ନାଗତା ତୁମେ ଗୁଟେ ମକେ କହେବା, ହା। ପାଣି କମି ଯାଇଥିଲା, ଇନାକେ ଗୁଟେ ଭିଉଟା ଦେଖତା, ପାଣି କେତକୁ ଆସେ। ଆର୍ ଏତେ କ୍ୟାମେରାଟେ ଜାଣା ନାଇଁ ପଡ଼ଥାଏ, ଓକରେ ବ୍ଲର ଦିତାଇ ବି ନାଇଁ, ତ କେନ୍ତୁ ନାଗତା କହେବା ଗୁଟେ ମକେ, କେନ୍ତୁ ଦେଖା ଯିତାଇ ସାଇଡଟା। ଆର୍ ଆମର ତ ଜାଣିଥିବା ଆଉ ଏଟା ହେଲା ସୁଲେଇପାଟ। ତ ଏନା ଗାଧି ସାରନୁ, ତାପରେ ଏନା ଯିତାଉଁ ଘର୍। ତ ଏଠୁ ଗାଧି ଆସିକରି ଘର୍ ପହଞ୍ଚି କରି ଭାତ ଖାମ୍ ବୋଲି। ତ ଆମର ଫାଷ୍ଟ ବଡ଼ ଗାଈଟା, ତାପରେ ଆରୁ ହାଟୁ ଆର୍ ଗୋଟା ଛୁଆ ଦେଲା, ତାପରେ ଆର୍ ଗୋଟା ଛୁଆ ଦେଲା, ଯେନ୍ଟା କି ମଝିଆଟା। ଓ ଫାଷ୍ଟ ଯେନ୍ ଗାଈଟାକେ ଛୁଆ ଦେଲା, ମାନେ ଓଟାକେ କହିଥାଉଁ, ତ ଓ ଗାଈଟାକେ ଆଣତେ ଗେନୁ। ତ ଆଣତେ ଗେନୁ ବଳେ ଓ ଗାଈଟା କି କରିଛେ ନା, ପୁରା ଗୁର୍ଦା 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 ଗୁର୍ଦେଲା, ଆମର ଜାଇଁରା ଭିତରିଲା, ଆମର ଘର୍ ଆସଲା, ଆମର ଘରୁ ଆରୋ ବାହାରି ଗଲା, ହାଇ ବାଟେ ପଳେଇଲା, ଆରୋ ଧାର ବାଟେ। ପୁରା ଚାରି ଗୁର୍ଦା ଗୁର୍ଦିଥାଏ ଯେ ଟେନସନ୍ ଲାଗଲାନି ଗୋରୁଟା। ଘର୍ ତ ଆସଲାନି, ମୋର୍ ହାତ୍ ଗା ଛାଡ଼ିଗଲା ଓହାର୍ ଦୁସୁରୁ। ତାପରେ ହାତରେ ଆସୁନ୍, ପଳେଇ ଆସୁନ୍, ଟେନସନ୍ ନାଇଁ କରୁ, ଆର୍ ଗନୁ, ମୋର୍ ହାତ୍ ଗୋଡ଼ ଛାଡ଼ିଗଲା, ନାଇଁ ନାଗୁ ମୁଇଁ। ତାପରେ ଘର୍ ଆସିକରି ଭାତ୍ ଖାନୁ, ଏହନା ଭାତ୍ ଖାଇସାରିକରି ବାହାରିଛୁଁ ର, ଯଦି ଦେଖିପାମୁ ତ ଘର୍ ଆଥରେ ଆଣମୁ, ଆର୍ ନାଇଁ ଦେଖିପାରିଲେ ନାଇଁ। ତ ଆର୍ ଆଜକାର ମୋର୍ ଭିଡ଼ିଓଟା ମୋର୍ କେନ୍ତୁ ନାଗଲା, ବିଲ୍ ଭିଡ଼ିଓଟା କରି କହେବା, ଆର୍ ମୋର୍ କାଳୁ ଭିଡ଼ିଓ ଏଇଟା ସମାପ୍ତ କରତା ହୁଁ।